ଆଲୁ ପରଟା ହଉ କି ମୂଲା ପରଟା, ଯଦି ଖାଇ ଖାଇ ଆପଣମାନେ ବୋର୍ ହେଇଗଲେନ, ତ ଚାଲୁନ୍ ଏ ପରଟାର ଇ ନୂଆ ରେସିପିଟା ଟ୍ରାଏ କର୍ମା। ଇ ରେସିପିଟା ବନାମା ଆମେ ଚୁଡ଼ାରେ, ଚୁଡ଼ା ପରଟାର ରେସିପି ବନାମା। ଆଉ ଇଟା ବହୁତ ହି ହେଲ୍ଦି, ଟେଷ୍ଟି ଆଉ ୟୁନିକ୍ ରେସିପିଟେ। ତ ସମସ୍ତଙ୍କୁ ମୋର ଜୁହାର, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଫ୍ଲେଭର୍ସରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ଇ ରେସିପିଟା ବହୁତ ହି ଟେଷ୍ଟି ହେଇଥିଲା। ଆଉ ଇ ଆମର୍ ଚୁଡ଼ା ପରଟାଟା ଦେଖୁନ୍, ମୋର୍ ପରଟାଟା କେତେ ସଫ୍ଟ ହେଇଛେ, ପୁରା ସଫ୍ଟ ସଫ୍ଟ ଚୁଡ଼ା ପରଟା ହେଇଛେ। ତ ଚାଲୁନ୍ ଫେର୍ ଚୁଡ଼ା ପରଟାର ପ୍ରିପାରେସନ୍ କର୍ମା। ଆଉ ଚୁଡ଼ା ପରଟା ବନାବାର୍ ଲାଗି ଫାର୍ଷ୍ଟ ମୁଇଁ ଗୁଟେ ଗିନାରେ ଗୁଟେ ଗିନା ଚୁଡ଼ା ନେଇଛେଁ। ଦେଖୁନ୍, ମୁଇଁ ପତଲା ଚୁଡ଼ା ନେଇଛେଁ। ଆପଣମାନେ ପତଲା ଚୁଡ଼ା ବି ନେଇପାରବେ, ମୋଟା ଚୁଡ଼ା ବି ନେଇପାରବେ। ତାରପରେ ଇ ଚୁଡ଼ାକେ ଗୁଟେ ବାଉଲକେ ଟ୍ରାନ୍ସଫର୍ କରିଦଉଛେଁ। ଆଉ ଫାର୍ଷ୍ଟ ଚୁଡ଼ାକେ ତିନ୍ରୁ ଚାର୍ ଥର୍ ବହୁତ ବଢ଼ିଆ ସେ ସଫା କରି ଧୁଇ କରି ଆନିହେମା। ଦେଖୁନ୍, ମୁଇଁ ଧୁଇ କରି ଆନିହେଇଛେଁ। ତାରପରେ ଚୁଡ଼ାରେ ଦେଇଦେମା ପାଏନ୍, ବେଶୀ ପାଏନ୍ ନି ଦଉଁ, ଜଷ୍ଟ ଟିକେ ପାଏନ୍ ଦେମା, ଯେନ୍ତା ଚୁଡ଼ାଟା ବୁତରିବା। ଆଉ ଢକ୍କନ୍ ଢାପି କରି ରଖିଦେମା 5 ମିନିଟ୍ ଲାଗି। ଦେଖୁନ୍, ଚୁଡ଼ାଟା ବଢ଼ିଆ ସେ ବୁତରି ଯାଇଛେ। ତାରପରେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ଟେ ନେଇଯାଇଛେଁ, ସେଥି ସବୁ ଚୁଡ଼ାକେ ଦେଇ ଦେଇଛେଁ। ଆଉ ସେଥିରେ ଦେଇଛେଁ ଲେସୁନ୍ ଆଉ କଞ୍ଚା ମିର୍ଚା, ତାକେ ଦେଇକରି ବଢ଼ିଆ ସେ ଚିକନ୍ କରି ବାଟି କରି ନେଇଛେଁ ଦେଖୁନ୍। ଆଉ ଗୁଟେ ପ୍ଲେଟ୍ରେ ସେ ଚୁଡ଼ା ବଟାକେ ସବୁ କାଢ଼ି ଦେଇଛେଁ, ସେଥି ଦେଇ ଦେଇଛେଁ ନୁନ୍। ତାପରେ ବହୁତ ଭଲସେ ଡାଇଜେସନ୍ ହେବା କରି ଦେଇ ଦେଇଛେଁ ଜୁଆନି। ତାପରେ କସୁରୀ ମେଥି ଦେଇଛେଁ, ବହୁତ ବଢ଼ିଆ ପରଟାରେ ଫ୍ଲେଭର୍ ହେବା କହିକରି। ତାରପରେ ଛୋଟ୍ ଚାମଚ 2 ଚାମଚ ଚିନି ଦେଇଛେଁ। ଚିନି ଦେଲେ ପରଟାଟା ମିଠା ତ ନି ଲାଗେ, କିନ୍ତୁ ପରଟାର ଟେଷ୍ଟଟା ବହୁତ ହି ବଢ଼ିଆ ଲାଗ୍ବା। ଆଉ 1 ଚାମଚ ରିଫାଇନ୍ ତେଲ୍ ଦେଇଛେଁ, ତାକି ଆମର୍ ପରଟାଟା ବହୁତ ବଢ଼ିଆ ସଫ୍ଟ ସଫ୍ଟ ହେବା। ଫାର୍ଷ୍ଟ ଏଟାକେ ବହୁତ ବଢ଼ିଆ ସେ ମିଶେଇ ଦେଇଛେଁ। ତାରପରେ ଯେନ୍ ଗିନାରେ ଚୁଡ଼ା ନେଇଥିଲି ମେଜର୍ କରିକରି, ସେଇ ଗିନାରେ ଗୁଟେ ଗିନା ଅଟା ନେଇଛେଁ। ଆଉ ତାକେ ବହୁତ ବଢ଼ିଆ ସେ ଦେଖୁନ୍ ମିଶେଇ ଦଉଛେଁ। ଆପଣମାନେ ଚୁଡ଼ା ବାଟଲା ବେଲେ ଯେତେ ପାଏନ୍ ଦେଇଛନ୍, ସେ ଅନୁସାରେ ଆପଣମାନେ ଅଟା ନେବେ। ବଢ଼ିଆ ସେ ମିଶେଇ କରି ସଫ୍ଟ ଡୋଟେ ଦେଖୁନ୍ ବନେଇ ଦେଇଛେଁ। ତାର୍ ଉପରେ ଗୁଟେ ଟିକେ ତେଲ୍ ଦେଇ ଦେଇଛେଁ, ଆମର ଡୋଟା ବହୁତ ସଫ୍ଟ ହେବା, ପରଟା ବଢ଼ିଆ ସଫ୍ଟ ବନବା କହିକରି। ତାରପରେ ସେଠୁ ଗୋଲ ଗୋଲ କରି କରି ସବୁ ଗୁଲା ମାନେ ବାହାର କରି ଦେଇଛେଁ। ଆଉ 1 କପ୍ ଅଟାରେ ଆଉ 1 କପ୍ ଚୁଡ଼ାରେ ନଅଟା ପରଟା ବନିକରି ରେଡି ହେବା। ଫାର୍ଷ୍ଟ ରୁଟି ଯେନ୍ତା ବେଲସୁଁ, ଏଟାକେ ବେଲି ଦେଇଛେଁ। ତାର୍ ଉପରେ ତେଲ୍ ଲଗେଇ ଦେଇଛେଁ, ତାର୍ ଉପରେ ଟିକେ ଅଟା ସ୍ପ୍ରେଡ୍ କରି ଦେଇଛେଁ, ଆଉ ତାହାକେ ଏନ୍ତା ଫୋଲ୍ଡ କରୁଛେଁ। ଦେଖୁନ୍, ଏଇଟା ମୁଇଁ ସ୍କୋୟାର ସେପ୍ର ପରଟା ବନଉଛେଁ। ତାର୍ ଉପରେ ଫିର୍ ସେ ଅଏଲ୍ ଦେଇ ଦେଇଛେଁ, ଫିର୍ ଟିକେ ଅଟା ସ୍ପ୍ରେଡ୍ କରି ଦଉଛେଁ, ତାରପରେ ଫିର୍ ଫୋଲ୍ଡ କରି ଦଉଛେଁ। ଆଜି ମୁଇଁ ସ୍କୋୟାର ସେପ୍ର ଆଉ ଟ୍ରାଏଙ୍ଗଲ୍ ସେପ୍ର ଦୁଇ ପ୍ରକାର ପରଟା ବନଉଛେଁ। ଆଉ ଦେଖୁନ୍, ପରଟାଟା କେନ୍ତା ବନଉଛେଁ ଯେ। ତାରପରେ ପରଟାକେ ବଢ଼ିଆ ସେ ବେଲି ଦେମା। ଏନ୍ତା କରି କରି ଗୁଟେ ଗୁଟେ କରି ସବୁ ପରଟାକେ ମୁଇଁ ବନେଇ ଦେଇଛେଁ। ଦେଖୁନ୍, ଆମର୍ ସ୍କୋୟାର ବାଲା ପରଟା ଆଉ ଟ୍ରାଏଙ୍ଗଲ୍ ବାଲା ପରଟା ସବୁ ବନିକରି ରେଡି ହେଇଗଲାନ। ତାରପରେ ଗ୍ୟାସ୍ରେ ତାୱା ଗରମ କରିଦେଇଛେଁ ପରଟା ସେକବାର୍ ଲାଗି। ଦେଖୁନ୍, ଗୁଟେ ଗୁଟେ କରି ସବୁ ପରଟାକେ ସେକି ଦଉଛେଁ। ଦେଖୁନ୍, ପରଟାକେ ମୁଇଁ ତେଲ୍ ଦେଇକରି ସେକି ଦେଇଛେଁ, ଆପଣମାନେ ଘି ବି ଦେଇପାରବେ। ତ ଦେଖୁନ୍, ଆମର୍ ଟେଷ୍ଟି ଟେଷ୍ଟି ପୁରା ବହୁତ ସଫ୍ଟ ସଫ୍ଟ ଚୁଡ଼ା ପରଟା ରେଡି ହେଇଗଲା। ସବୁ ସ୍କୋୟାର ବାଲା ବି, ଟ୍ରାଏଙ୍ଗଲ୍ ବାଲା ବି ସବୁ ସେକି କରି ରେଡି ହେଇଗଲା। ଦେଖୁନ୍, କେତେ ସଫ୍ଟ ହେଇଛେ ଦେଖୁନ୍। ଆଉ ଇ ପରଟାଟା ବହୁତ ହି ଟେଷ୍ଟି ଲାଗୁଥିଲା। ଆଉ ଇ ଚୁଡ଼ା ପରଟାର ରେସିପିଟା ଆପଣମାନେ ଘରେ ଥରେ ବନେଇକରି ଦେଖୁନ୍, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ କହୁନ୍। ଆଉ ବହୁତ ହି ବଢ଼ିଆ ହେଇଥିଲା ଇ ରେସିପିଟା। ଆଉ ମୋର୍ ଇ ଚୁଡ଼ା ପରଟାର ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗଲା, ରେସିପି ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.